ତ ହ୍ୟାଲୋ ଗାଇସ୍, ଜୟ ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ। ଆମେ ବାହାରି ପଡ଼ିଛୁଁ ଇଟା ଉଦିନମୋହନ ଦେଖି। ଦେଖ, ଉଦିନମୋହନ ଟାଉନ୍ ଭିତରେ ଅଛୁଁ, ଦେଖିପାରୁଥିବେ ଉଦିନମୋହନ ପୁରା ଟାଉନ୍ ଯେନ୍ ଆମେ ଏଇଟା ସବୁ ଆମେ ତିନିଟା ବାହାରି ପଡ଼ିଛୁଁ। ଦେଖା ଲାଗି ଉଦିନମୋହନ ଫାଇନାଲ୍ ପହଞ୍ଚି ଗଲୁ ଆମେ ଉଦିନମୋହନ ଟାଉନ୍ ଭିତରେ ସେ ରଥ ମନ୍ଦିର ପାଖକେ। ତ ରଥ ମନ୍ଦିର ଏମିତି ଭିଡ଼ ଅଛି, ଦେଖିପାରୁଥିବେ କି ବାହାଡ଼ା ରଥ ନାଇଁ ହେଲେ କିନ୍ତୁ ଯେତେ ଭିଡ଼ ଯେ ସେ ବାହାଡ଼ା ରଥ କେତ୍କି ଭିଡ଼ ନାଇଁ ଥିବା ନା ଭାଇ। ଆମେ ତ ଇନ ନାଇଁ ହେଲା, ଆମେ ଯାଉଛୁଁ ଇଟା କୁରେଶ୍ୱର ପଡ଼ା, କୁରେଶ୍ୱର ପଡ଼ା ନୁ ବାହାଡ଼ା ରଥ ଘିଚତ୍। ଲେକିନ୍ ଇନ କେନ୍ତା ଘିଚି ଆନଛନ୍, କେନ୍ତା ସବୁ ଲୋକ୍ ତ ଇଆଡ଼େ ଅଛନ୍, ଲେକିନ୍ ହେଲେ ଅଛତ୍ କି କେନ୍ତା ଯାଇକି ଦେଖମା। ତ ଷାଠେ ସ୍ପିଡ୍ ଆମେ ଗାଡ଼ି ଛାଣା ଛାଣି ନେସୁଁ ଯେନି। ମୋ ବାପା, ମୋର୍ ଗାଡ଼ି ତ ଭାଙ୍ଗି ଯିବା ଲାଗୁଛେ, ଯେନ୍ତା ଗାଡ଼ି ଛାଣୁଛନ୍ ଯେ ମା ଡ୍ରାଇଭର ମାନେ ବି ଖତରା ଟା, ଏତେ ସ୍ପିଡ୍ ଗାଡ଼ି ଛାଣା ଛାଣୁଛନ୍ ଯେ। ସବୁ ତ ଗୁଟେ ଗୁଟେ ପଲେଇ ଆସୁଛନ୍ ତ, ଘିଚି ଘୁଚି ସାରଲେ ନାଇଁ କେନ୍ତା ଯେ, କି ଘିଚି ଆନୁଛନ୍ ଯେ, ବାଟେ ନ ବେଲେ ଆମକେ ଭିଡ଼ ଗୁଡ଼ା ହେଇଯିବା। ତ ଦେଖିପାରୁଥିବେ କି ଚାଲ ନେକ୍ସଟ ଭିଡ଼ିଓ ଚାଲ ଦେଖମା ଆଗକେ କେନ୍ତା ହଉଛେ ଯେ। ତ ଯେତେ ସ୍ପିଡ୍ ଆମର୍ ଗାଡ଼ି ଯାଉଛେ ଯେ ମାଗୋ, ସବୁ କେତେ ଆମର୍ ଗାଡ଼ି ଡ୍ରାଇଭର ସମେଇ ଦଉଛେ ନା ହୋ, ଯେନ୍ତା ଖାଚା ଖୁଚୁଛେ ବାଇକ୍ ବି। ବାରି ବାରି ଗାଡ଼ି ଘୁଚ ଘୁଚ ଘୁଚ, ସାଇଡ୍ ଦିଅ ଆମକୁ ଟିକେ, ଜଲ୍ଦି ଜଲ୍ଦି ଆମେ ଜଗନ୍ନାଥ ମହାପ୍ରଭୁ ଟିକେ ଦେଖମା। ତ ଫାଇନାଲ୍ ଆମେ ପହଞ୍ଚି ଗନୁ କୁରେଶ୍ୱର ପଡ଼ା। କୁରେଶ୍ୱର ପଡ଼ା ଦେଖୁଛୁ, ସବୁ ତ ପଲେଇ ପୁଲା ଆସୁଛନ୍, ଏଇଟା ଘିଚି ଆନୁଛନ୍ ମାନେ ଲାଗୁଛେ। ଦେଖ, ସବୁ ତ ପଲେଇ ଆସଲେ ନା, କାଣା କେ ଦେଖବ ତାଲ୍, ହେଁ? ସବୁ ସେଥିର୍ଲାଗି ସାମାନ ପତର ନେଇଥିବା ହୋ, ହେଥିର୍ଲାଗି ପଲେଇ ଆସିଛନ୍ କି ରଥ ଘିଚି ଆନୁଛନ୍ ନା ଯେ। ତ ଗାଇସ୍, ଦେଖି ପାରୁଥିବେ କି ଇଟା ସାଉଣ୍ଡ ସେଟ୍ ଗାଡ଼ି ପିକଅପ୍ ଗୁଟେ ଖାଡ଼ା ହେଇଯାଇଛେ, ତ ଘିଚି ଆନୁଛନ୍ ଲାଗୁଛେ। ତ ଆମେ ରହି ଯାଏସୁଁ ଇନ, ଅଟକ, ଅଟକ, ଅଟକ ନା, ଇନ ଅଟକ ନା, କେନ୍ ଆଡ଼େ ଯିବ ବୋଲି କହିଲା। ଚାଲ ଅଟକ, ଫେର୍ ବ୍ୟାକ୍ ଫିର୍ ଆସୁଁ, ଘର୍ ଗୁଟେ ଠାଉଟି ଥିସୁଁ। ବୋଲି ତାକୁ ଠାଉଟି ଥିସୁଁ, ସେ ଘିଚି ଆନଥିସନ୍। ତ ଏ 10-12ଟା ଲୋକ୍ ଯେନ୍ ଘିଚା ଘିଚି ନେସନ୍, ରଥ ଗାଡ଼ି କେ ନି କହନା। ଇତ୍କି ସେ ଘିଚି ନେଲେ କିଏ ଦର୍ଶନ କରବା ହୋ? ପଙ୍ଗ ପଙ୍ଗ ଘିଚିସନ୍ ନେ। ସୋର ଗାଡ଼ି କି କେନ୍ତା ଯେ, କାଠର ଗାଡ଼ି ଯେ। ଦେଖୁଛୁ କି ପାଞ୍ଚଟା ମାନେ ବସବାର୍ ନି, ତିନିଟା ମାନେ ବସବାର୍, ଯେନ୍ ଘିଚା ଘିଚି ନେସନ୍, 10-12ଟା ଠେଲା ଠେଲି ନେସନ୍ ଯେ ଗଲା ନା ହୋ। ତାପରେ ଆମେ ଦେଖି ସାରସୁଁ ଆରୁ ପାଇ ଆସୁଁ ଫେର୍ ମାନେ ଉଦିନମୋହନ ପାଖକେ। ତ ଦେଖୁଛୁ ସବୁ ଚାଲି ଆସୁଛନ୍ ନା, ତ କିଛି ହେଲେ ନାଇଁ ବସିଥିର୍ ବେଲେ କାଁ କରବେ? ସେଥିର୍ଲାଗି ଉଦିନମୋହନ ଟାଉନ୍ ଭିତରେ ବସେ, ସେ ଉଦିନମୋହନ ଟାଉନ୍ ଭିତରେ କେ କାଣା ବସେ, ସେଟା ଘିନବେ ଆରୁ ଯିବେ ଘରଗୁରା। ତ ଗାଇସ୍, ଆମେ ପହଞ୍ଚି ଆସୁଛୁଁ ଉଦିନମୋହନ ପାଖକେ। ଉଦିନମୋହନ ପାଖକେ ଆସଲେ ବି ଯେତେ ଭିଡ଼ ଅଛେ ଇଛନ୍ ଯେ ସବୁ ରଥ ଦେଖି ଗଲା ଟାଉନ୍ ଇଆଡ଼େ ସବୁ ଟ୍ରାନ୍ସଫର୍ ହେଇଗଲେ। ଦେଖୁଛୁ ଉଦିନମୋହନ ପାଖେ ଅଛନ୍ ନା ସବୁ ଉଦିନମୋହନ ଭିତରେ। ତ ଇନ ଆସମୁ, ଇନ ଦର୍ଶନ କରମୁ ବୋଲସନ୍ ସବୁ, ଆରୁ ଇଟା ରହିଯାଇଛନ୍। ଦେଖିପାରୁଥିବେ କି ଇଟା ଯେତେ ଲୋକ୍ ଅଛନ୍, ଭିଡ଼ ବି ଉଦିନମୋହନ ଯେତେ ଭିଡ଼ ଯେ ପୁଲିସ୍ ମାନେ କାଁ ବଲବ, ହେନ ପୁଲିସ୍ ଇନ ପୁଲିସ୍ ଲାଗିଯାଇଛେ, ଦେଖିପାରୁଥିବେ ତ। ଗାଡ଼ି ମଟର ବି ଆନା ଜାନା ହଉଛେ ନା ସଙ୍ଗେ ଓ ମାନେ ମୁନା ବି ଚେଭେ ଯିବା ଲାଗୁଛେ ବୁଆ। ରଥ ଗାଡ଼ି କେ ଆସଲେ ତ ଅପେକ୍ଷା କରିছে। ଦେଖୁଛ ମନ୍ଦିର ପାଖେ ଯେତେ ଅଛନ୍ ଯେ କହିଲେ ନି ସରେ। ଆମେ ନି ଦେଖୁଁ ନା ହେତ୍କି ବେଲେ ମହାପ୍ରଭୁ ତ ନି ଆବତା, କେନ୍ କେନ୍ ମାନେ ବୁଲି ବୁଲା କରି ଆସୁଁ ବଲସୁଁ, ଆର୍ ଆମେ ପଲେଇ ଆସୁଁ। ତ ଗାଇସ୍, ମୋର୍ ଭିଡ଼ିଓ ବୋଲେ ଅଡ଼ିଓ କେନ୍ତା ଅଛେ କମେଣ୍ଟ ଜଣାବେ, ଆର୍ ଇନଷ୍ଟାଗ୍ରାମ ଦେଖୁଛ ଦେଲେ ଲାଇକ୍, ଫଲୋ କରବାର ନାଇଁ ଭୁଲବେ, ଆର୍ ୟୁଟ୍ୟୁବ୍ ଦେଖୁଛ ସବସ୍କ୍ରାଇବ୍ ଗୋଟେ କରିଦେବେ। ଜୟ ଜୁହାର, ଜୟ ମା ସମଲେଇ।